ଦେଖୁନ୍, ଇଟା ବିନା ଧଡ଼ି ବାଲାର ଇଏ, ଫୁଲ ବାଲାର ଥାନ୍ ଡିଜାଇନ୍ ମାନେ ତାର ସବୁଥିରେ ବ୍ଲାଉଜ୍ ପିସ୍ ଆସବା। ନୂଆ ନୂଆ ଡିଜାଇନ୍ ମାନେ ଏଟା ସବୁ ନୂଆଖାଇ ରାଖୀ ଲାଗି ଆସିଛେ। ଦେଖୁନ୍, ବ୍ଲାଉଜରେ ବି ୱାର୍କ ପିସ୍, ୱାର୍କ କାମ ହେଇଛେ। ଇତାର କଲର୍ ଏଟା ଦେଖୁନ୍, ଏଟା ଭେରାଇଟି ବି ଆଉ କଲର୍ ବାହାରି ଯିବା, ଡିଜାଇନ୍ ବାହାରବା ଆଉ ଦେଖେଇ ଦଉଛେ। ଦେଖୁନ୍, ଏଟା ଗୁଟେ ଡିଜାଇନ୍ ଆସୁଛେ, ଇତାର ଉପରେ ବି କଲର୍ ଭେରାଇଟି ବହୁତ ବାହାରି ଯିବା। ଇଟା ସବୁ ଥାନ୍ ଡିଜାଇନ୍ ମାନେ ଆସୁଛେ, ସବୁ ବ୍ଲାଉଜ୍ ପିସ୍ ବି କାମ ହେଇଛେ ଇତାର। ଦେଖୁନ୍, ଏଟା ନୂଆ ନୂଆ ଡିଜାଇନ୍ ସବୁ ବାହାରବା। ଇଟା ଦେଖୁନ୍, ବ୍ଲୁରେ ରେଡ୍ କଲର୍ କମ୍ବିନେସନ୍ ଅଛେ, ତିନିଟା ଧଡ଼ି ହେଇକିରି ଅଛେ। ପ୍ଲେନ୍ ଧଡ଼ିରେ ଭଲ୍ ଲାଗ୍ବା ଇଟା। ସବୁ ଇଟା ବ୍ଲାଉଜ୍ ପିସ୍ ଆସବା, ଲମ୍ବା ପୁରା 12 ହାତ ଆସବା, କଲର୍ ଫଲର୍ ସବୁ ଗ୍ୟାରେଣ୍ଟି ଆସବା। ବ୍ଲାଉଜ୍ ପିସ୍ ଅଛେ ଇଟା ଦେଖୁନ୍ ତାର। ଇତାର କଲର୍ ଭେରାଇଟି ଦେଖୁନ୍। ଦେଖୁନ୍, ଇଟା ଗୁଟେ କଲର୍ ଆସବା ଭେରାଇଟି। ଇଟା ଗୁଟେ, ତାର ସବୁଥିରେ ବ୍ଲାଉଜ୍ ପିସ୍ ପୁରା। ଇଟା ବି ନୂଆ କଲର୍ ମାନେ, ନୂଆ ଡିଜାଇନ୍ ମାନେ ସବୁ। ଦେଖୁନ୍, ଇଟା ବ୍ଲୁ କଲର୍ରେ ତିନିଟା ଧଡ଼ି, ଡବଲ୍ ଧଡ଼ି ଅଛେ, ଧଡ଼ିରେ କୁମ୍ଭ କାମ ହେଇକିରି ହାତୀ ଡିଜାଇନ୍ ଅଛେ। ଦେଖୁନ୍, ଇଟା ସବୁ କାମ ହେଇକିରି ଅଛେ ଇତାର। ଇଟା ସବୁ ବ୍ଲାଉଜ୍ ପିସ୍ ଡିଜାଇନ୍ ମାନେ ଆସବା। ଇଟା ଗୁଟେ କୁଠି ଟାଇପ୍ର ଡିଜାଇନ୍ ଆସବା ଦେଖୁନ୍। ଧଡ଼ି ବି ନୂଆ ଅଛେ, କଲର୍ ମାନେ ବି ଧଡ଼ି ମେରୁନ୍ କଲର୍ରେ ଗ୍ରୀନ୍ ଅଛେ, ଡବଲ୍ କଲର୍ ସାଇନିଂ ରହେବା ଡିଜାଇନ୍ ସବୁ। ଇଟା ଗୁଟେ ଦେଖୁନ୍, କଫି କଲର୍ ଅଛେ, ଇତାର ବି ଚାର୍ ପାଞ୍ଚଟା କଲର୍ ଇତାର ଉପରେ ବି ବାହାରି ଯିବା। ଇଟା ଗୁଟେ ଗୁଟେ ସବୁ କଲର୍ ଦେଖେଇ ଦଉଛେ। ସବୁ କଲର୍ ତ ଦେଖାଲା ବେଳକେ ଟାଇମ୍ ନାଇନ, ବହୁତ ଭେରାଇଟି ବାହାରି ଅଛେ। ସବୁଥିରେ ଗୁଟେ ଗୁଟେ କଲର୍ ଦେଖେଇ ଦଉଛେଁ, ତାର ବାକି ଉପରେ ବି କଲର୍ ବାହାରି ଯିବା। ଡିଜାଇନ୍ ମାନେ ସବୁ ଇଟା ଯେନ୍ ଅଛେ, ସେମ୍ ଡିଜାଇନ୍ରେ କଲର୍ ଅଲଗା ଆସିଯିବା। ଇଟା ଗୁଟେ ଦେଖୁନ୍, ହ୍ୱାଇଟ୍ରେ କଫି କଲର୍ କମ୍ବିନେସନ୍ ଅଛେ, ଲାଇଟ୍ କଲର୍ ସିମେଣ୍ଟ ଟାଇପ୍ର କଲର୍ରେ ତଳେ କଫି କଲର୍ ବର୍ଡର ଅଛେ। ଇଟା ମୁହଁଟା ତାର ଆଞ୍ଚଲ ଆସବା, ଇଟା ବ୍ଲାଉଜ୍ ପିସ୍ ଆସିଯିବା, ଇଟା ପ୍ଲେନ୍ ଆସବା କ୍ୱାଲିଟି। ଦେଖୁନ୍, ଇଟା ଗୁଟେ ଦେଖୁନ୍, ଟେରାକୋଟା ଡିଜାଇନରେ ଆସବା, କଲର୍ ବି ନୂଆ କଲର୍ ଅଛେ। ମଝିରେ ହ୍ୱାଇଟ୍ ସିମେଣ୍ଟ କଲର୍, ବ୍ଲାକ୍ ଧଡ଼ି ଅଛେ, ନୂଆ କଲର୍ କମ୍ବିନେସନ୍ ଅଛେ ତାର ସବୁ। ମୁହଁ ବି ତାର ଦେଖୁନ୍ ଇଟା। ଇଟା ଗୁଟେ ଦେଖୁନ୍, ଲାଇଟ୍ କଲର୍ ଅଛେ, ଗୋଲ୍ଡେନ୍ ଟାଇପ୍ର ମେରୁନ୍ ଧଡ଼ି ଅଛେ। ଡିଜାଇନ୍ ବି ଦେଖୁନ୍ ତାର ଏଟା। ଏଟା ମୁହଁଟା ତାର। ଏଟା ବ୍ଲାଉଜ୍ ପିସ୍ଟା ଆସବା ପ୍ଲେନ୍। ଏଟା ମୁହଁଟା। ଏଟା ମୁହଁଟା। ଏଟା ଦେଖୁନ୍, ପିଙ୍କ କଲର୍, ବ୍ଲୁ କଲର୍ ଧଡ଼ି ଆସବା ଡିଜାଇନ୍। ଏଟା ତାର ଆଞ୍ଚଲଟା ଆସବା। ଏଟା ସବୁ ବିନା ଧଡ଼ି ଉପରେ ଏବେ ଦେଖଉଛୁଁ। ତାର ପରେ ସବୁ ଧଡ଼ି, ଟ୍ରିପଲ୍ ଧଡ଼ି, ସବୁ ଭେରାଇଟିର ଫେର୍ ଦେଖାମା ଏଟା। ଏଟା ତ ଦେଖଉଛେଁ ଏବେ, ଦେଖୁନ୍, ତାର ଉପରେ ଭେରାଇଟି ବାହାରି ଯିବା ଏଟା। ଏଟା ଗୋଟେ ଦେଖୁନ୍, ବ୍ଲାକ୍ କଲର୍ ରେଡ୍ର ଅଛେ ବର୍ଡର, ନୂଆ ଅଛେ ଏଟା, ହରିଣର ରହିକିରି ଏଟା ଅଛେ ଦେହଟା ଦେଖୁନ୍। ତାର ମୁହଁ ବି ଦେଖୁନ୍ ପୁରା ଆସବା। ବ୍ଲାଉଜ୍ ପିସ୍ ଅଛେ ଏତାର। ଦେଖୁନ୍ ଡିଜାଇନ୍ ମାନେ ଏଟା ସବୁ। ଏଟା ଗୁଟେ ଦେଖୁନ୍, ବ୍ଲୁ କଲର୍ ଅଛେ, ଧଡ଼ି ରେଡ୍ ବର୍ଡର ଅଛେ, ମଝିରେ ଶଙ୍ଖ ଚିତ୍ର ଧଡ଼ିର ରହିଛେ। ଏଟା ତାର ଆଞ୍ଚଲଟା, ଏଟା ଆଞ୍ଚଲଟା। ଏଟା ଗୁଟେ ଗ୍ରୀନ୍ କଲର୍ ଦେଖୁନ୍, ଡବଲ୍ ଧଡ଼ି ଅଛେ ଗୁଟେ, ମଝିରେ ରେଡ୍ ଅଛେ, ତଳେ ବ୍ଲାକ୍ କଲର୍ ବର୍ଡର ଅଛେ। ଏଟା ସବୁ ମୁହଁ ଆସବା ଦେଖୁନ୍। 12 ହାତ ପୁରା ଲମ୍ବା ବି ଆସବା, ସବୁଥିରେ ବ୍ଲାଉଜ୍ ପିସ୍ ଆସବା। ଏଟା ମାନେ ବ୍ଲାଉଜ୍ ପିସ୍ର ଡିଜାଇନ୍ ମାନେ ବି ସବୁ ଦେଖା ହଉଛେ ଏଟା। ଦେଖୁନ୍ ତାର କମ୍ବିନେସନ୍ଟା ପୁରା।